ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଏଇଟା ଦେଖୁନ୍, ମୁଇଁ ସକାଲୁ ସକାଲୁ ବାହାରି ଗଲିନ ଗାଁ ଯିବାର୍ ଲାଗି, ବରପାଲି ବିହାଘର। ତ ଏଇଟା ଦେଖୁନ୍, ମୁଇଁ ରେଡି ହେଇଛେଁ। ତ ବସ୍‌ରେ ଆମେ ଯିବାର ଅଛେ। ତ ଏଇଟା ସବୁ ସାମାନ ଥୁଇଛେ। ଏଇଟା ବସ୍ ଷ୍ଟେସନ୍, ଯେନ୍ଟା କି ଆମେ ଏନେ ବସ୍ ବସସୁଁ। ଆଉ ଏଇଟା ଦେଖୁନ୍, ଟିଭିଟେ ଦେବାର ଅଛେ ଜଣେକେ, ତ ଟିଭି ଦେମୁ। ଇଆଡ଼େ ଆମର ନିନିକେ ଦେମି ମୁଇଁ ୱାସିଂ ମେସିନ୍, ତ ସେଟା ବି ଥୁଆ ହେଇଛେ। ତ ବସ୍ ଆସି ଯାଇଥିଲାନ, ମୁଇଁ ବସ୍‌ରେ ବସି ବି ସାରିଲିନ। ତ ସବୁବେଳେ ଭିଡିଓ କରି ନାଇଁ ହୁଏ କି, ହେଥିଲାଗି ନାଇଁ କରିନ ଭିଡିଓ ବସ୍ ଆଇବାରଟା। ଦେଖୁନ୍, ତାରେ ମୁଇଁ ଶୋଇ ପଡ଼ିଥିଲି, ଉଠିଲି ସିଧା ବଲାଙ୍ଗୀରରେ। ଆଉ ଆପଣମାନଙ୍କୁ ବଲାଙ୍ଗୀର ସିନ୍ ଟିକେ, ତାର୍ ମାନେ ବସ୍ ଷ୍ଟେସନ୍ ଟିକେ ଦେଖେଇ ଦେଇଛେ, ଆପଣମାନେ ଦେଖୁନ୍। ଆଉ ଆପଣମାନଙ୍କୁ ଯଦି ଭିଡିଓ ଭଲ ଲାଗ୍ବା ବୋଲେ ଫ୍ରେଣ୍ଡ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଚାଲୁନ୍, ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍। ବାକି ଏତ୍କି ଗୁଟେ ସୁବିଧା ହେଇଛେ ଯେ ନନ୍‌ଷ୍ଟପ୍ ପଲାବ। ତ ଫ୍ରେଣ୍ଡ ଦେଖୁନ୍, ବସ୍ ଷ୍ଟେସନ୍ ବହୁତ ବଢ଼ିଆ ଲାଗୁଛେ କିନି? ମତେ ତ କେତେ ଭଲ୍ ଲାଗଲା ପୁରା ବସ୍ ଷ୍ଟେସନ୍। ଇଆଡ଼ର ସିନ୍ ମାନେ ନିକେ ବହୁତ ବଢ଼ିଆ ଲାଗୁଥିଲା, ଲେକିନ୍ ମତେ କିନି ଇ ସିନ୍‌ଟା ବେଶୀ ଭଲ୍ ଲାଗଲା। ଆଗକେ ଯେନ୍ଟା କି ସବୁ ଜିନିଷ୍ ଦିଶୁଛେ କିନି, ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତ ମୁଇଁ ବ୍ଲଗ୍ ମାନେ କିନି ନିକେ ଆପଣମାନଙ୍କୁ ବହୁତ ଲେଟ୍‌କେ ପହଞ୍ଚୁଛେ, ଲେକିନ୍ ମୁଇଁ ବ୍ଲଗ୍‌ଟା ବହୁତ ଦିନ ହେଲାନ କଲିନ। ତ ମୁଇଁ ବିହାଘର ଯାଇଥିଲି ବେଲେ କିନି ହେନୁ ନେଟୱାର୍କ ବିଲକୁଲ ବି ନାଇଁ ଆଉଥାଇ, ତ ବ୍ଲଗ୍ ଏକା ଛାଡ଼ବାର୍ ଲାଗି ଟାଇମ୍ ଏକା ବି ନାଇଁ ମିଲେ କି କେତେବେଲେ ନେଟୱାର୍କ ନା ଆସବାର୍ ନୁ ବ୍ଲଗ୍ ଏକା କେନ୍ଟା ବି ଏଡିଟ୍ କରିକି ଏନ୍ତା ଡାଉନଲୋଡ୍ କରମି ବେଲେ ବି ବିଲକୁଲ ନାଇଁ ହେବାର୍। ତ ମୁଇଁ ହେଥିଲାଗି ଘରକେ ଏଇଟା ଆସି ସାରିଲିନ, ଆଉ ଘରେ ଏଇଟା ବ୍ଲଗ୍ ତାର୍ ମାନେ ଏଡିଟ୍ କରିକିରି ଆପଣମାନଙ୍କୁ ସେୟାର କରିଛେଁ, ଦେଖିନେବେ। ତ ଦେଖୁନ୍, କେତେ ବଢ଼ିଆ ଲାଗୁଛେ ନା, ଇ ସିନ୍ ମାନେ ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତ ମୁଇଁ କିନି ବ୍ଲଗ୍ ଯେନ୍ ଯେନ୍ଟା କରିଛେଁ ନିକେ ଟିକେ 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 ଆପଣମାନଙ୍କ ସହ ମୁଇଁ ସେୟାର କରିଛେଁ, ଦେଖିବେ। ତ ଆମେ ଦେଖୁନ୍ ପହଞ୍ଚି ଯାଇଥିଲୁ ନ ବରପାଲି, ଯେନ୍ଟା କି ମୋ ନାନୀ ଘରର ଘର, ଆଉ ଏଇଟା କିନି ମଉଲା ଭାର୍ ଆମର ଘର ଲୁକେ ଆନବାର୍ ଲାଗି ନିକେ ସ୍ୱାଗତ କରବାର୍ ଲାଗି ସମସ୍ତେ ଏଇଟା ରେଡି ହେଇଛନ୍, ଠିଆ ହେଇଛନ୍। ତ ଦେଖୁନ୍, ମଉଲା ଭାର୍ ଆସିଗଲା, ମାମୁଁ ଘରର ମଉଲା ଭାର୍, ଯେନ୍ଟା କି ମୁଇଁ ବି ସେତୁ ଅଛେଁ। ତ ମୁଇଁ ତ ସକାଲୁ ପହଞ୍ଚି ଯାଇଥିଲି ନ, ଫେର୍ ବି ମୁଇଁ ତାକର୍ ସାଙ୍ଗେ, ମୋର୍ ବାପା ଘର୍ ସାଙ୍ଗେ ମିଶିଗଲି। ତ ଦେଖୁନ୍, ଇଆଡ଼େ ଠିଆ ହେଇଛନ୍ ମୋର୍ ଦାଦା ଆଉ ଆମର୍ ପରୀ, ଯେନ୍ଟା ତାର୍ ଛୁଆ। ତ ପରୀ କିନି ବହୁତ କ୍ୟୁଟ୍‌ଟେ ଗୁଟେ, ବହୁତ ବଢ଼ିଆ। ମତେ ଆମର୍ ପରୀକେ ଦେଖଲା କିନି ବହୁତ ଭଲ୍ ଲାଗ୍ସି ଆଉ ବହୁତ ମିସ୍ କରୁଛେଁ ଇହାଦେ। ଏଟା ଦେଖ, ମୋର୍ ବାପା, ତାହେରେ ମୁଇଁ ପଛଆଡ଼େ ଠିଆ ହେଇଛେଁ। ଆଉ ସିଆଡ଼େ ଇନୁ ବୋହୂ ମାନେ ନିକେ ଇ ଗାଁରେ ଅଛନ୍ ବି ନି, ସେମାନେ ବି ଆମର୍ ସାଙ୍ଗେ ମିଶି ଯାଇଥିଲେ। ଆଉ ଏଇଟା ଦେଖୁନ୍, ମୋର୍ ଝିଅ, ସମସ୍ତେ ପୁରା ଅଛନ୍, ମୋର୍ ଝିଅ ଆଉ ମୋର୍ ମାଇଁ, ମାମୁଁ ସମସ୍ତେ, ରୋଜି, ଲାଲି ସମସ୍ତେ ଅଛନ୍। ଦେଖୁନ୍ ଏଇଟା, ଆଉ ମୁଇଁ ବି ଠିଆ ହେଇଛେଁ। ତ ଆମର୍ ସୁନି ବି ଏଟା ପାଖେ ଥିଲା। ଏଇଟା ଦେଖୁନ୍, ଗୋଡ଼ ଧୋଇବାର୍ ଲାଗି ନିକେ ଯେନ୍ଟା ପୂଜା ସାମାନ ନିକେ ସେଟା ଆଗୁ ଗୋଡ଼ ଧୋଇସନ୍ ପରେ, ହେଥିର୍ ଲାଗି ସେମାନେ ପୂଜା ସାମାନକେ ଆଗୁ ଗୋଡ଼ ଧୋଇବେ, ତେହେରୁ ଦାଦା ନାନୀର ଯେନ୍ଟା ତାକର୍ ନୀତିଟା କରବେ। ତ ମାମୁଁ ମାନେ ଆଗୁ ଠିଆ ହେଇଛନ୍, ଆମର୍ ଜୟନ୍ତ ପହଲା ଠିଆ ହେଇଛେ। ତ ମୁଇଁ ଦାଦା ନାଇଁ ବୋଲେ ଜୟନ୍ତ ବୋଲସି, ମତେ ଭଲ୍ ଲାଗ୍ସି। ତ ମୁଇଁ ଛୋଟ ଦିନୁ ଜୟନ୍ତ ଜୟନ୍ତ ବୋଲି ଆଇଛେଁ, ଦାଦା ବୋଲବାର୍ ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ ଦାଦା ନାଇଁ ବୋଲେ। ଦେଖୁନ୍, ସବୁ ଗୋଡ଼ ଧୁଆ ଧୁଇ ସରଲା, ତ ସମସ୍ତେ ଯାଉଛନ୍ ଭିତରକେ। ତ ଏଇଟା ଦେଖୁନ୍, ସାମାନ ଯେନ୍ ଯେନ୍ଟା ଦେବେ ନିକେ ସବୁ ଏଇନୁ ଥୁଆ ହେଇଥିଲା, ଏମେ ଟିକେ ଭିଡିଓ କରି ପକେଇଥିନି। ଆମର୍ ଘରର୍ ଲୋକ୍ ଆନଲାଟା ବି ଥୁଆ ହେଇଛେ। ତ ଭୁଆସେନ୍ ସାମାନ ଯେନ୍ ଯେନ୍ଟା ନିକେ ଏନ ସବୁ ଜିନିଷ୍ ଦେଖୁନ୍ ଥୁଆ ହେଇଛେ। ଭୁଆସେନ୍‌ଟେ ବଟାବାର୍ ଥିଲେ ନିକେ କେତେଟେ ସାମାନ ଦେବାର୍‌କେ ପଡ଼୍ସି। ତ ଦେଖୁନ୍, ସବୁ ଜିନିଷ୍ ଯେନ୍ଟା କି ଲାଗ୍ସି, ଯେନ୍ଟା ଘରେ ତାର୍ ମାନେ ତାର୍ ସବୁ ଜିନିଷ୍ ପୁରା ଥୁଆ ହେଇଥିଲା। ତ ଦେଖୁନ୍, ଏଟା ରାତି ମାଏଟ୍ ପକେଇ ଯିବାର୍ ଲାଗି ବାହାରଲେନ। ତ ସମସ୍ତଙ୍କୁ ଦିଆ ହେଇଥିଲା ୟେଲୋ କଲର୍ ଶାଢ଼ୀ। ତ ଏଇଟା ହଲ୍ଦି ଲାଗି ପିନ୍ଧବାର୍ ଲାଗି। ତ ରାତିନୁ ବି ତ ହଲ୍ଦି ତାର ମାନେ ମଖାବେ, ତ ହେଥିଲାଗି ରାତି ପିନ୍ଧିଥିଲେ ସମସ୍ତେ, ତାକର୍ ସମସ୍ତେ ଯେତେ ଆମର୍ ମୁନିର ଭାଉଜ ମାନେ ଅଛନ୍। ତ ମୁଇଁ ବି ଟିକେ ଯାଇଥିଲି ଦେଖି। ତ ଇନୁ ଦେଖୁନ୍, ମାଏଟ୍ ପକାବେ। ଆଉ ଦୁଇ ନମ୍ବର ଯେତେବେଲେ ନିନିକେ ଆନସନ୍ ନିକେ, ମୁଇଁ ସେତେବେଲେ ନା ଆସିଥାଏ, ତ ମୁଇଁ ହେଥିରେ ଭିଡିଓ ନାଇଁ କରି ପାରିଲିନ। ଆଉ ସବୁବେଲେ ଏନ୍ତା ଭିଡିଓ କରମି ବୋଲିକି ଯିମି ବେଲେ ନାଇଁ ହୁଏ, ଇଆଡ଼େ ଫେର୍ ଅଲଗା କାମ୍ ଥିସି, ତ ନାନୀର ଅଲଗା ଅଲଗା କାମ୍ କରବାର୍‌କେ ପଡ଼୍ସି। ତ ଦେଖୁନ୍, ମାଏଟ୍ ପକଉଛନ୍, ଇଟା ନିନି ତାର୍ ଭାଉଜ ଆମର୍ ନିତୁ। ତ କେତେ ବଢ଼ିଆ ଦିଶଛି କିନି, ମତେ ଭଲ୍ ଲାଗ୍ସି ଆମର୍ ନିତୁକେ। ତ ଦେଖୁନ୍, ସମସ୍ତେ ପୁରା ଏଟା ଦେଖୁନ୍ ଗନସୁଛନ୍, ଇନୁ ଗନସି ସାରଲେ ତାରୁ ନିନିକେ ଆନବେ। ତ ତ ତାହାକେ ବି ଯେନ୍ ଗନସିସନ୍ ନିକେ, ସେ ଖର୍ସି ପାଏନ୍ ଆଉ ସବୁ ଜିନିଷ୍ ଯେନ୍ ମିଶେଇକରି ପକାସନ୍ ନିକେ, ଦୌଡ଼ି ଦୌଡ଼ି ପଲେଇ ଯିବାର୍କେ ପଡ଼୍ସି। ସେ ସିନ୍ଟା ଆପଣମାନଙ୍କର୍ ସାଙ୍ଗେ ମିସ୍ କରିନେଇଛେଁ, ନାଇଁ ଦେଖେଇ ପାରଲିନ। ତ କାଁ କର୍ମା କହ, ସବୁ ଏନ୍ତା କରି ନାଇଁ ହୁଏ, ତ କାଁ କାଁ କାମ୍ କରବାକେ ପଡ଼୍ସି। ଆଉ ଘରେ ସମସ୍ତେ ପୁରା ଆମର୍ ଆସିଥିଲେ କିନି, ଆଉ ଏଇ ଦିନ ମଉଲା ଭାର୍ ଖାଲି ହେତ୍କି ହେଇଥିଲେ, ଯେନ୍ତା କି ଆମର୍ ପରାନ ଆଉ ଗୁଟେ ନାନୀର ତାକର୍ ବି ବିହା ଚାଲୁଥିଲା କିନି, ବେଲେ ହେଥିର୍ ଲାଗି ସେ ମଉଲା ଭାର୍ ବହୁତ୍ କମ୍ ଲୋକ୍ ହେଇଥିଲେ। ଯେନ୍ ଦିନ ଭୁଜି ଅଛେ ନାଇଁ କେଁ, ବସ୍ଟେ କରାହେଇଛେ, ତ ସମସ୍ତଙ୍କୁ ଧରିକିରି ମୋ ଝିଅ ଫେର୍ ଆସ୍ବେ। ତ ଆମର୍ ଗାଁରେ କିନି ବହୁତ୍ ଲୋକ୍ ଆଇବେ, ପୁରା ବହୁତ୍ଟେ, ପୁରା ଗୁଟେ ବସ୍ କହିଛନ୍, ହେଥିର୍ ଲାଗି ଆଇବାର୍ ଲାଗି ଜାଗା ନାଇଁ ହୁଏ ବେଲେ ବସ୍ଟେ କହିଛନ୍। ତ ସେଦିନ ଆସ୍ବେ, ଏଇ ଦିନ ଲାଗି ତାର୍ ମାନେ ଇଟା ବୋଲେରୋ ଗୁଟେ କହିଥିଲେ। ତ ସେତୁ ମୋର୍ ମା ବାପା ଆଉ ମୋର୍ ମାଇଁ ମାନେ, ମୋର୍ ମାଉସୀ ଗୁଟେ ଥିଲେ ଆଉ ନିନି ଦୁଇଟା, ତ ମୋର୍ ବୋହୂ, ଆମର୍ ପରୀ ଆଉ ହେନ୍ତା କରି ଆସିଥିଲେ। ମୋର୍ ଝିଅ କାକା ବୋଲୁନ୍ ତ ସମସ୍ତେ ଆଇଥିଲେ। ମୁଇଁ ତ ସକାଲୁ ପଲେଇଥିଲି, ମତେ କହିଥିଲେ ଖଣ୍ତାକେ ଆଇବାର୍ ଲାଗି, ତ ମୁଇଁ କେତେ ଯିମି ଆଉ। ତ ଫ୍ରେଣ୍ଡ, ମୁଇଁ ରାତି କିଛି ଆଉ ଭିଡ଼ିଓ ନାଇଁ କରିନ। ଏଟା ସକାଲର ନେକ୍ସଟ ଦିନ, ଯେନ୍ଟା କି ପାଏନ୍ ପଲଟେଇ ଯିବାର୍ ଲାଗି ବାହାରଲିନ। ତ ଏଇଟା ଦେଖୁନ୍ ଯାଉଛନ୍, ତ ମୁଇଁ ଟିକେ ଟିକେ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଆଉ ଲାଷ୍ଟକେ ଦେଖିବେ, ଯେନ୍ଟା କି ପାଏନ୍ ପଲଟାର ସବୁ ସିନ୍ ଅଛି, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି, ଦେଖିବେ ସବୁ ଜିନିଷ୍ ବହୁତ ବଢ଼ିଆ ହେଇଥିଲା। ଆଉ ତ ତେହେରୁ ସେଟା ହଲ୍ଦି ରସମ୍ ବି କେନ୍ତା କରି କଲି ଯେ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖାମି। ତ ବ୍ଲଗ୍ଟା ଫ୍ରେଣ୍ଡ ଇନୁ ଏକା ମୁଇଁ ଏଣ୍ଡ କରମି। ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ଟିକେ ବି ସେୟାର କରିନେବେ। ତ ଦେଖୁନ୍, ଏଇଟା ବନକେ ପହଞ୍ଚି ଗଲେନ। ତ ତେହେରୁ ଆଗକେ ଆଉ ଗୁଟେ ବ୍ଲଗ୍ରେ ଆପଣମାନେ ଦେଖିପାରବେ, ଯେନ୍ ଯେନ୍ଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ ନିକେ, କାଣା କାଣା କଲି ଯେ ସବୁ ଜିନିଷ୍ ଅଛେ ଦେଖିବେ। ତ ଠିକ୍ ଅଛେ ଫ୍ରେଣ୍ଡ, ଟାଟା, ବାଏ ବାଏ। ତ ଦେଖୁନ୍, ଆମେ ବି ପଛାଡ଼େ ଲାଷ୍ଟକେ ଏଇଟା ଆଉଛୁଁ। ତ ସମସ୍ତେ ଯାଇଥିଲୁ ବନକେ। ତ ଏଇଟା ଦେଖୁନ୍, ମୁଇଁ ପରୀକେ ଧରିକିରି ଆଉଥିଲି, ଆଉ ସମସ୍ତେ ୟେଲୋ କଲର୍ ଶାଢ଼ୀ ପିନ୍ଧିଥିଲେ ଯେ କିନି, ୟେଲୋ କଲର୍ ଡ୍ରେସ୍ ହଉ କି ଶାଢ଼ୀ ସବେ ପିନ୍ଧିଥିଲେ, ବହୁତ ଭଲ୍ ଲାଗୁଥିଲା। ଏଇ ଗୁଟେ ଜିନିଷ୍ କମି ଥିଲା, ଯେନ୍ଟା କି ବଜା ଗୁଟେ ହେଇଥିଲେ ବଢ଼ିଆ ବାଜିଥିଲେ ଯାଇକିରି ଭଲ୍ ଲାଗ୍ସି କି ଡିଜେ ହେଇଥିଲେ ଭଲ୍ ଲାଗ୍ସି, ଲେକିନ୍ ଇନୁ ତ ନାଇଁ କରନ୍ ପରେ ଆମର୍ ଆଡ଼େ କରସନ୍। ତ ଦେଖୁନ୍, ତାକର୍ ଗାଁର ବନ୍ ଟିକେ ବି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିଛେଁ, ଦେଖିବେ। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ଟା ଏଣ୍ଡ କର୍ମା, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.